ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ସେ ଥିବେ। ଆଉ ଦେଖୁନ୍, ସକାଲୁ ସକାଲୁ କାଣା ଅବସ୍ଥା ହେଇଛେ ଆମର୍ ଘର ଦୁଆରର। ଆଉ ଆଦ୍ୟା ଶୁଇଛେ ତାଲି, ମାମୁନ୍ ଶୁଇଛେ ତାଲି, ତଲେ ସୋନିଆ ଆରୁ ଇଶା ଶୁଇଛନ୍ ତାଲି। ଆଉ ଏଇଟା ଆମେ ଉଠଲୁନ, ଇହାଦେ ବାଜିଛେ 8:30। ଆଉ ମୁଇଁ ନି ଗାଧବାର୍ ତାଲି। ଆଉ ଆଜି ହଉଛେ ସୋମବାର, ବେଲେ କାଲି ତ ଦେଖିଲେ ଆପଣମାନେ, ଆମେ ହେଟା ଆସ୍ଲୁ। ଆଉ ଆମେ ଇନେ ଆଉ 2-4 ଦିନ ରହେମୁ, ତାପରେ ନିକେ ମା ଘରେ ବି ପଲାବେ ସେନ୍କେ। ସେନେ ଅମୃତ ଏକଲା ଅଛେ, ଆଉ ହେଥିର୍ ଖାନା ପିନା କରୁଛେ। ଆଉ ଦିହ ଖରାପ ହେଇ ପୁରା ମାସେ 1.5 ମାସ ହେଇଗଲାନ। ଇହାଦେ ସକାଲୁ ସକାଲୁ 8:30 ବାଜିଛେ, କଟା କୁଟି ଷ୍ଟାର୍ଟ ହେଇଗଲାନ। ବେଲେ ଆଜି ହଉଛେ ସୋମବାର, ଆଜି ସବୁ ବିନା ପିଆଜ ରସୁଣ ହେବା, ଯେହେତୁ ଆଜି ଝୁନିର ଉପାସ ଅଛେ। ଆଜି ଉପାସ ବେଲେ ସେ ଅରୁଆ ଖାଏସି, ଅରୁଆ କି ପରଟା ହଉ, ଯାହା ହଉ ଖାଏସି। ବେଲେ ଏଇଟା ଜଲଖିଆ କରି ସାରିଲା ପରେ ଏଇଟା ସବୁ ଗ୍ୟାସ୍ ବୁସା ସବୁ ସଫା କରାହେଇଛେ ଦେଖୁନ୍। ଆଉ ତାପରେ ରନ୍ଧା ବଢ଼ା ଷ୍ଟାର୍ଟ ହେବା। ଆଉ ପନିପରିବା ତ କଟା ବି ହେଇସାରିଲାନ ବୋଧେ। ଆଉ ମୋର୍ ମା ନିକେ ସବୁଥିରୁ ପୁରା ଆଡ଼ଭାନ୍ସ ପୁରା। ତାପରେ ଏଇଟା ମାମୁନ୍ ଖାଉଛେ ଇଟିଲି, ଆଉ ଖାଇବା କି ନି ଖାଇବା, ତାର୍ ଦୋସ୍ତ ଘରକେ ସାଙ୍ଗେ ସାଙ୍ଗ ପଲେଇ ଯିବା। ସକାଳୁ ଜଲଖିଆ ବି ଭଲସେ ନି ଖାଇବା। ଆଉ ସେ ପୁରାପୁରି ସେନେ 24 ଘଣ୍ଟାରୁ ନିକେ 18 ଘଣ୍ଟା ଖାଲି ରାତି ଶୁଇ ଯାଉଛେ ନ। ବେଲେ ଏଇଟା ଝୁନି ପରିବା କଟାକଟି କରୁଛେ, ଆଉ ଦେଖିପାରୁଥିବେ କାଣା ହେବା ଆଜି। ଆଜି ଆମିଲ୍ ବନବା। ଆଉ ପାପା ସବୁ ପନିପରିବା ସକାଲୁ ଆନି ସାରିଲେନ। ବେଲେ ଆଜି ଆମିଲ୍, ଦାଏଲ୍, ଆଜି ପୁରା ମସ୍ତ ଖାନା। ମୋର୍ ତ ବହୁତ ଫେଭରାଇଟ୍ ଅରୁଆ ଭାତ ବେଲେ। ଆଉ ଏଇଟା ଆଦ୍ୟା ବି ଉଠଲାନ, ଏଇଟା ଜଲଖିଆ ପତର ଖାନା ପିନା କରବେ ଛୁଆମାନେ। ଆଉ ମୁଇଁ ଥରେକେ ଲଞ୍ଚ କରମି, ଆଜି ଆଉ କିଛି ନି ଖାଏନ। ये कैसी घड़ी आई है, कपड़ा भी है, कपड़ा रह बे, ଖଟ ପକାସି ସବୁଦିନ, ପାଏନ୍ ବୋତଲ ଭରସି। ଆଉ ଏବେ ବନ୍ଧେଇ ବି ଆନସି, ଯଦି ମୋର୍ ମନ୍ କଲା ବେଲେ। କେଭେ ବନ୍ଧାସୁ ରେ ଧନ? ଘାଏ ମତେ ଅସ୍କର ବନ୍ଧେଇ ଦେ। ଓହୋ, ମାଇ ଗଡ୍, ଓ ମାଇ ଗଡ୍। ଆଜିର୍ ଖାନା ପିନା ଦେଖୁନ୍ କାଣା କାଣା ହେଇଛେ। ଏଇଟା ଖାଇ ବସଲିନ। ଆଉ ଏଇଟା ଭାତ, ଏଇଟା ଡାଲି ହେଇଛେ, ମୁଗ୍ ଦାଏଲ୍। ଆଜି ସୋମବାର କି ନି, ବେଲେ ଝୁନି ଆଜି ଉପାସ କରସି। ଆଜି ଆମେ ବିନା ପିଆଜ ରସୁଣରେ ବନେଇଛୁଁ ସବୁ। ଆଉ ଏଇଟା ହଉଛେ ଚିପ୍ସ, ଶାଗ୍, ଆଉ ଏଇଟା ହଉଛେ ଆମିଲ୍, ଯେନ୍ଟାକି ଅରୁଆ ଭାତ ସାଙ୍ଗେ ବେଷ୍ଟ କମ୍ବିନେସନ୍। ଆଉ ଆଜି ନିକେ କମ୍ ଦହି ଦେଇକରି ନିକେ ଆମ୍ବୁଲ୍ ଦେଇକରି ଝୁନି ଏକା ରାନ୍ଧିଛେ ଏଇଟା। ତ ଏଇଟା ଥିଲା ଆଜି ଆମର ଲଞ୍ଚ। ନାନୀ ଯେ। ଖାଇଯାଅ ବୋଲମି କେଁ? ନାନୀ କେ ଯା, ଖାଇବ ଯା। ତୁଇ ବି ଯା। ମୁଇଁ ଇନ ଅଛେଁ, ଝୁନି ଆଇଲେ ଯିମି। ଅଛେଁ, ଯା। ନି ମାର୍ ଲାଗନ୍, ଅଛେଁ ଯେ ମୁଇଁ। ମୁଇଁ ଅଛେଁ ଇନ, ତ ବାଢ଼ି ଦେଲାନ। ଝୁନି ଆଇଲେ ଯିମି ଫେର୍। ବାବୁ ତ ମାଡ଼ ନି ଲାଗେ ନା ବେଟା। ଇନେ, ଇ ବୁଆ ବାବୁ ଫାଷ୍ଟ ହେଇଗଲା କେଁ ରେ ସବୁ? ମାମୁନ୍ ବି ଫାଷ୍ଟ ହେଇଗଲା। ଜଲଦି ଜଲଦି ଖା। ଆଦ୍ୟା ବି ଫାଷ୍ଟ ହେଇଗଲା। ଯ, ଖାଇବ ଯ। ନି ଖାଇବାର ତାହେଲେ ଖାଇମି ମୁଇଁ। ଯ, ଯ, ଗାଡ଼ି ଆଇଲାନ। ଆରେ, କାଣା ବନେଇ ବନା କରି ଖାଇବ ଫେର୍? ଏଇଟା ଏମାନେ ନିକେ ଆସିଥିଲେ, ସକାଲୁ ଯାଇଥିଲେ, ଫେର୍ ସ୍କୁଟି ଧରିକି ଏଇଟା ଆସିକରି ଏଇଟା ବୁଲୁଛନ୍ ଏଇଟା। ଏମାନେ ଇହାଦେ ମୋମୋସ୍ ଖାଇବେ, କାଣା କାଣା ତାକର୍ ମଜା ମସ୍ତି ଚାଲିଛେ ଆଉ କାଣା। ଆମର୍ ଇନେ ୱାଇଫାଇ ନିନ ବୋଲିକିରି ଇଶାକେ ପ୍ରୋବ୍ଲେମ୍। ଆଉ ସେ ସେଟା ସେ ଆନା ଜାନା କରୁଥିସି, ରହେନି ପୁରା। ଇନେ ଦିନେ ରହେବା, ସେନେ ଦିନେ ରହେବା, ଫେର୍ ଆଏବା, ଫେର୍ ଯିବା, ତାର୍ ଚାଲିଥିବା ନ। ବେଲେ ଏଇଟା ଏମାନେ ଆସିଥିଲେ, ଏଇଟା ମୋର୍ ଫୋନ୍ ଦେଇ ଆସିଥିଲା, ଫୋନ୍ ନେଇଥିଲା ସେନ୍କେ ବେଲେ ଡାଉନଲୋଡ୍ କରବାର୍ ଲାଗି ଭିଡ଼ିଓ ମାନେ ଇନେ ଛାଡ଼ି ନି ହୁଏ, ଯେହେତୁ ବହୁତ ନେଟ୍ ଲାଗ୍ସି ଆମର୍ ଲଙ୍ଗ୍ ଲଙ୍ଗ୍ ଭିଡ଼ିଓ ଲାଗି, ସେଥିର୍ ଲାଗି। ବେଲେ ଏଇଟା ଫେର୍ ଦେଇ ଆସିଥିଲେ, ଆର୍ ଫେର୍ ଏଇଟା ଯାଉଛନ୍ ଏଇଟା। ବେଲେ ଆଜି ତ ସୋମବାର, ଆଉ କାଣା କାଣା ଖାନା ପିନା ହେଇଛେ, ଚାଲୁନ୍ ଦେଖଉଛେଁ। ଆଜି ନିକେ ଇଟା ଆଲୁ ଝୋଲ୍ ବନା ହେଲାନ, ଦେଖି ପାରୁଥିବେ କେନ୍ତା ମସ୍ତ ହେଇଛେ ଯେ ଇଟା। ଆଉ ଆଲୁ ଝୋଲ୍, ପରଟା, ଆଉ ଗୁଟେ ବଢ଼ିଆ ଜିନିଷଟେ ବନାମୁ, ସେଟା ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ଆଉ ଆମର ଇନେ ନିକେ ରନ୍ଧା ବଢ଼ା ବହୁତ ଜଲ୍ଦି ଜଲ୍ଦି, ସକାଲ ବେଲି ବି, ରାତିର୍ ବେଲି ବି ନିକେ 8 ବଜେ ତକ୍ ନିକେ ସବୁ ଖତମ୍, ଆଉ ଖାନା ପିନା ବି 8:30, 9 ବଜେ ତକ୍ ଖତମ୍। ଆମେ ଇଟା ଅଛୁଁ ବୋଲିକିରି ଇନେ ଟିକେ ଲେଟ୍ ହଉଛେ, ନିହେଲେ ମା ଘରେ ନିକେ ସକାଲର୍ 12:30 ଆରୁ ରାତି 8:30 ବଜେ କାମ୍ ଖତମ୍, ରନ୍ଧା ବଢ଼ା ଖାଇ ପିଇକିରି ଶାନ୍ତିରେ ଶୁଇବେ। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ ଫାଲୁଦା ମିକ୍ସ ଏ। ଏଇଟା କଷ୍ଟାର୍ଡ, ସିମିଆ, ଚିଆ ସିଡ୍ ପଡ଼ିଛେ, ଚିନି ବି ଦେବାକେ ନାଇଁ ପଡ଼େ। ଏଇଟା ରିଲାଏନ୍ସରେ ମିଲି ଯାଏସି ଆରାମସେ। ଆଉ ମସ୍ତ ଗୁରସ୍‌ରେ ନିକେ ଖାଲି ଘାଣ୍ଟି ଦେବେ, ଏତେ ଟେଷ୍ଟି ଯେ କାଣା କହେମି। ତାର୍ ସାଙ୍ଗେ ହେଇଛେ ଆଲୁ ଝୋଲ୍, ଆଉ ନିକେ ଏଇଟା ନିକେ ସକାଲର୍ ଭାତ୍ ଥିଲା, ବେଲେ ଅରୁଆ ଭାତ୍ ରନ୍ଧା ହେଇଥିଲା ଗୁର୍ଦୁଟେ, ବେଲେ ଆମେ ଆଲୁ ଝୋଲ୍ ଆର୍ ଭାତ୍ ଖାଇଦେମା ବୋଇଲି ସୁଭିକେ, ବେଲେ ମାମୁନ୍ ବି ଖାଇଦେବା, ଆଉ ସୁଭି ଆଉ ମୁଇଁ କରି ଭାତ୍ ଖାଇଦେମୁ, ସରିଯିବା। ଅରୁଆ ଭାତ୍ ନିକେ ରହେଲେ ରହିଯାଏସି। ବେଲେ ଇଟା ଝୁନି ଖାଉଛେ ଇଟା, ସେ ପହେଲା ଆନିକରି ଖାଏଲା, ଛିଆଁ ଟୁଆଁ ହେଇଯିବା ବୋଲିକିରି। ଆଉ ଇଟା ଇ ଫାଲୁଦାକେ ନିକେ ଫ୍ରିଜର୍ ଭିତରେ ଭରି ଦେଇଛେଁ, ବେଲେ ଥଣ୍ଡା ଟିକେ ହେଲେ ଯାଇକରି ଭଲ୍ ଲାଗ୍ସି, ଆଉ ଗରମ୍ ଗରମ୍ ଭଲ୍ ନାଇଁ ଲାଗେ। ଆଉ ବହୁତ୍ ଟେଷ୍ଟି ଲାଗୁଥିଲା। ମୁଇଁ ତ ଏଥର ଗଲେ ରିଲାଏନ୍ସ ଗଲେ ଚାର୍ ପ୍ୟାକେଟ୍ ଆନିକରି ଆଏମି, ବାକି ବହୁତ୍ ମିଠା, ବହୁତ୍ ଟେଷ୍ଟି ପୁରା। ବେଲେ ତାପରେ ଛୁଆମାନେ ସବୁ ଖାଏବେ। ଇହାଦେ କେତେ ବାଜିଛେ ଦେଖୁନ୍, ଇହାଦେ ହେଟା ବାଜିଛେ 9:15 ଆଡ଼େ ହେଇଛେ। ଆଉ ଏଇଟା ଆମେ ବସିଛୁନ ଏସି ଭିତରେ ବାବୁ, ଏନ୍ତା ଗରମ୍ ଲାଗୁଛେ ଯେ ଆମେ ତ କିଛି ବି ସୋର୍ ବି ନାଇଁ ପାଇବାର୍, କେନ୍ତା କାଣା ଲାଗୁଛେ ଯେ। କାଲି ନିକେ ଆଉ ଗୁଟେ ଗାଁଟେ ଯିମୁ ଆମେ, କାଲି ମଙ୍ଗଳବାର ଅଛେ, ତ ଆପଣମାନେ ଭିଡ଼ିଓକେ ଦେଖୁନ୍, କଣ୍ଟିନ୍ୟୁ ଦେଖୁନ୍। ଆଉ ପ୍ଲିଜ୍ ମୁଇଁ ଯେନ୍ଟା ଏଫିଲିଏଟ୍ ଯେନ୍ ତଲେ ଯେନ୍ ପ୍ରଡକ୍ଟ ମାନେ ଦଉଛେଁ, ଜାଣା ବି ଘିନବାର୍ ଥିବା ନିକେ। ଆଉ ଏଇଟା ଦେଖୁନ୍, ବ୍ଲାଉଜ୍ ମାନେ ସିଲାବାକେ ଦେଇଥିଲି, ଯେନ୍ଟା କି ଯେନ୍ ପିସ୍ କପଡ଼ା ମାନେ ଆନିଥିଲି, ତ ସେଟା ବ୍ଲାଉଜ୍ ଆନି ସାଇଲିନ। ତ ଦେଖୁନ୍ କେନ୍ତା କରି ମୁଇଁ ବ୍ଲାଉଜ୍ ସିଲେଇଛେଁ ଏଇଟା। ଆଉ ଜାନି ବି ନି ପାରନ୍ କି ଇ ପାଟର ବ୍ଲାଉଜ୍ ନାଇଁ ସେ ବୋଲିକିରି, ବେଲେ ଦେଖୁନ୍ କେତେ ପୁରା ମସ୍ତ ଅଛେ। ଆଉ ତା ଏଇଟା 250 ଟଙ୍କା ଲେଖା, ଆଉ ତାର୍ ସାମ୍ନା ଡିଜାଇନ୍ ଦେଖୁନ୍ ଏଇଟା। ଆଉ ଇହାଦେ ଯେନ୍ଟା କି ଟ୍ରେଣ୍ଡିଂରେ ଚାଲିଛେ, ସେ ଡିଜାଇନ୍ ବନେଇଛେଁ। ଏଇଟା ଯେନ୍ ବ୍ୟାକ୍ ସାଇଡ୍ ଗୋଲ୍ ହେଇକରି, ଦେଖୁନ୍ ଗୋଲ୍ ହେଇକରି ଏଇଟା ଡୋରି ଅଛେ ଏଇଟା ଉପରେ ଗୁଟେ। ଆଉ ଏଇଟା ମୋର୍ ସେ ଯେନ୍ ସାବିତ୍ରୀର ଶାଢ଼ୀ। ଦେଖୁନ୍, ସାବିତ୍ରୀର ଶାଢ଼ୀ ଏଇଟା। ଆଉ ମତେ ତ ବହୁତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ। ଆଉ ଏଇଟା ଉପରେ ଏଇଟା ଗୋଟେ ବଟମ୍ ଦିଆ ହେଇଛେ ଏଇଟା। ଆଉ ହାତ୍ ଲମ୍ବା କରିକିରି ପ୍ଲେନ୍ କରିଛେଁ। କେନ୍ତା ଦିଶୁଛେ ଯେ କହେବେ। ଆଉ ଦୁଇଟା ନି ସିଲାବାର୍ ତାଲି, ଆଉ ଦୁଇଟା ବି ସିଲାମି। ତ ଏଇଟା ମୁଇଁ ମା ଘରେ ଏକା ଅଛେ କିନି, ବେଲେ ଏଇଟା ବାପା କହିଲେ ଯେ ଆନିଦେଲେ ହେଟା। ଆଉ ଦୁଇଟା ଅଛେ, ପଛେ ସିଲାମି, ଇହାଦେ ତ ଦରକାର ନାଇନ। ଆଉ ଏଇଟା ମତେ ରେଡ୍‌ଟା ବେଶୀ ଭଲ୍ ଲାଗଲା, ଏଇ ସାମ୍ନା ଫ୍ରଣ୍ଟ ଡିଜାଇନ୍ ଯେନ୍ଟା ଅଛେ। ଏବେ ଆମର୍ ଖାନା ପିନା ସରଲା। ଦେଖୁନ୍, ଦାଏଲ୍ ବି ଟିକେ ବସେଇଦେଲୁ, ଦାଏଲ୍ ଆଉ ମୁଗ୍ ଦାଏଲ୍, ଅରୁଆ ଭାତ୍, ମସ୍ତ ଟେଷ୍ଟି ଲାଗଲା। ତ ଏଇଟା ବାପା ଖାଉଛନ୍, ଆଉ ବାକି ସମସ୍ତେ ଖାଇ ପିଇ ସାଇଲେ ଏଇଟା। ତାପରେ ଇହାଦେ କାଣା ନାଟ୍ ଚାଲିଛେ ନ, ରାତି ଦିନ ନାଟ୍ କୀର୍ତ୍ତନ କରୁଛନ୍ ନ, ସେ ଇଶା ଆଉ ସୋନି ନିନ ବୋଲିକି ଟିକେ ଘର୍ ଖାଲି ଖାଲି, ନିହେଲେ ସେମାନେ ଥିଲେ ତ ଆଗ ରାତି ଯାକର୍ ଶୁ ନି ଥାଇ ପୁରା, ଏନ୍ତା ମଜା ମସ୍ତି ଚାଲିଥିଲା ଯେ। ଆଉ ମତେ ଏଇଟା ନିକେ ଅର୍ଡ଼ର କରୁଥିଲା, ये लेके आना, वो लेके आना, ये नहीं है, वो नहीं है, आद्या के पास ये है, मेरे पास नहीं है। ତାର୍ ଚାଲିଛେ ନ ପୁରା 24 ଘଣ୍ଟା। ତ ଇନେ ରଖୁଛେଁ ଭିଡ଼ିଓ, କାଲି ଯିମା ଗୁଟେ ଗାଁଟେ ଯିମା। ତ ଚାଲୁନ୍ ଫିର୍ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। 12 ବାଜବା ଆଉ 15 ମିନିଟ୍ ଅଛେ। ଆର ଘରେ ସବ୍ ଶୁଇଛନ୍ ଆଉ ଆମେ ନିକେ ଇନେ ଶୁଇଛୁ। ଆଦ୍ୟା, ମାମୁନ୍, ମୁଇଁ ଆରୁ ଝୁନି କରି, ତାପରେ ମା, ବାପା ଆଉ ନାନୀ, ସୁବି କରି ସେ ଆର ଘରେ ଶୁଇଛନ୍। ବାବୁ ଏମକର୍ ସାଙ୍ଗେ ମାର୍ ଲାଗ୍ସି କି ନି ବେଲେ ଅଲଗା ଅଲଗା ଶୁଆସନ୍ ଦୁଇ ସମକୁ। ଚାଲୁନ୍ ଫିର୍ ଗୁଡ୍ ନାଇଟ୍, ବାଏ ବାଏ।